କବୀର କଲ ମାଏ କାଣା, କାଏଁଟା କବୀର ମନ୍ ଧାରଣା, କାଏଁଟା ହଉଛେ କବୀର ପରକୁତ ଚିହ୍ନା, ଗୁଟେ ଗୁଟେ କରି ସବୁ ସୁନାବେ କବି ସଞ୍ଜୟ ମହାରଣା। ନମସ୍କାର, ମୁଇଁ ଆପଣଙ୍କର ମାନସ ରଞ୍ଜନ ପଟେଲ, ଆପଣମାନକେ ଫେର୍ ଥରେ ମାନସ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ସ୍ୱାଗତ କରୁଛେଁ। ଆଏଜ୍ ଆପଣମାନଙ୍କର ପାଖେ ଗୁଟେ ବିଶିଷ୍ଟ କବି କଳାକାର କବି ସଞ୍ଜୟ ମହାରଣାଙ୍କର ଗୁଟେ ଚମତ୍କାର ଢଙ୍ଗରେ ଲେଖା କବିତା ଶୁନମେ। ଆରୁ କବିତା ଶୁନିକରି ମତାମତ ଦେମା। କବି ସଞ୍ଜୟ ମହାରଣା ଆଜ୍ଞାଙ୍କର କବିତା ହଉଛେ ମୁଇଁ ଗୁଟେ କବି। ଯେ କବି ଇ ଦୁନିଆ, ଇ ସମାଜ, ଇ ପ୍ରକୃତି ପ୍ରତି ତାର୍ ମନ୍ ଧାରଣା କାଏଁଟା ହେ, ତାର୍ ପ୍ରକୃତ କାଏଁଟା ଭାବସି, ଜଣେ କବି ତାର୍ କଲମ କାଣା କହେସି, ସେଟା ସେ ବର୍ଣ୍ଣନା କରିକରି କବିତା ଲେଖିଛନ୍। ସେ କବିତା ଶୁନମା ଆଉ ମଜା ନେମା। ଜୟ ମା ସମଲେଇ। ଧନ୍ୟବାଦ। ମୁଇଁ ସଞ୍ଜୟ ମହାରଣା, ବେଲପାହାଡ଼। କବି ସାରା ସଂସାରକେ ଦେଖେ, ଆପନାକେ ନାଇଁ ଦେଖେ। ତିନି ପୁରର କଥା ଲେଖେ, ହେଲେ ଆପନାକେ ନାଇଁ ଲେଖେ। ପଦ୍ମଶ୍ରୀ ହଲଧର ନାଗ ଆଜ୍ଞା କହିଛନ୍, ସତ୍ କଥା ଏ ଆଜ୍ଞା। ହେଲେ ଆଜ୍ ମୁଇଁ ଗୁଟେ କବିର ଭାବନା ନେଇ ଆସିଛେଁ, ଗୁଟେ କବିର କବିତା ନେଇ ଆସିଛେଁ। ଇଟା ଖାଲି ମୋର୍ କଥା ନୁହେଁ, ଯେତେ ମୋର୍ କବି ଭାଇ ବନ୍ଧୁ ଅଛନ୍, ସମସ୍ତଙ୍କର ଭାବନାର କଥା ଏ। କବିତା ମୁଇଁ ଗୁଟେ କବି ଏ। ଆରୁ ଇ କବିତା ମୋର୍ ଯେତେ କବି କବୟିତ୍ରୀ ଭାଇ ବହେନ୍କେ ମୁଇଁ ଡେଡିକେଟ୍ କରୁଛେଁ। ମୁଇଁ ଗୁଟେ କବି ଏ। ମୁଇଁ ଗୁଟେ କବି ଏ। ଇ ଠାନି ସମାଜକେ ସଲଖାବାର୍ ଲାଗି ଦହ ଦହ ଗୁଟେ ଛବି ଏ। ମୁଇଁ ଗୁଟେ କବି ଏ। ଇ ଠାନି ସମାଜକେ ସଲଖାବାର୍ ଲାଗି ଦହ ଦହ ଗୁଟେ ଛବି ଏ। ଭାବନା ମୋର୍ ନଦୀର୍ ତାଲ ଅତାଲ, କିଏ ପାରବା କାଟି? ଲେଖା ମୋର୍ ଏନ୍ତା ନିଶା, ବିନା ମଦେ ମୁଇଁ ଯାଏସି ମାତି। ପଦେତି କରସି ମୂଲ୍, ତେହେରୁ ଯାଇ ଆକାଶେ ଫୁଟାସି ପଦମ୍ ଫୁଲ୍। ମନ୍ ଯେନ୍ଟା କରସି, ଲେଖି ବସି ଚୋର ଚୋର, ନାଇଁ ଦେଖେ ଠିକ୍ କି ଭୁଲ୍। କେତେବେଲେ ଲେଖ୍ସି ଜନକ ରାଏତର କଥା, ତ କେତେବେଲେ ଲେଖ୍ସି ଜନ୍ ସାଙ୍ଗେ କଇନ୍ ନାତା, ତ ଆରୁ କେତେବେଲେ ଲେଖ୍ସି ଝିପିର୍ ଝିପିର୍ ବର୍ଷା ପାନି, ବିଜଲି ରାନୀର୍ ଲୁକ୍ ଲୁକାନି, ଲହର୍ ଝପର୍ ଅଁଟା ମଲକା ସେ ଧାଙ୍ଗରିର୍ କଥାନି। ସବୁ କଥାନିତି ମୋର୍ ଗୁଟେ କଥା। କଥା କଥାତି ବାନ୍ଧି ଦେସି ମୁଇଁ ଭାବର୍ ସୂତା। ସେ ଭାବର୍ ସୂତାନୁ କାଁ ପାରବ ମୁକଲି? କଥା ମୋର୍ ଥରେ ଯେ ଶୁନିଛେ, ମତେ କାଁ ପାରବା ଭୁଲି? ନିଜର୍ ଭିତେ ଯାଏସି ମଜି, ଲେଖାତି ମୁଇଁ ଯାଏସି ହଜି। ଲେଖା ହି ଜୀବନ, ଲେଖା ହି ସପନ, ଲେଖା ହି ଛାତିର୍ ପବନ। ହଜିଗଲେ ହଜି ଯାଉ ମୋର୍ ଠିକନା ପତା। ହଜିଗଲେ ହଜି ଯାଉ ମୋର୍ ଠିକନା ପତା। ଏନ୍ତା ଲେଖୁଥିବି ଜୀବନ ସାରା, କେବେ ନାଇଁ ହୁଏ ମୁଇଁ ଅଥା। କାଁଯେ କି ମୁଇଁ ଗୁଟେ କବି ଏ। ଇ ଅନ୍ଧାର ଦୁନିଆକେ ଉକିଆ କରୁଥିବା ଗୁଟେ ଚକଚକିଆ ରବି ଏ। କାଁଯେ କି ମୁଇଁ ଗୁଟେ କବି ଏ, ଇ ଅନ୍ଧାର ଦୁନିଆକେ ଉକିଆ କରୁଥିବାର ଗୁଟେ ଚକଚକିଆ ରବି ଏ। ମୋର୍ କିର୍ନେ ଖେଲି ବୁଲସି ଚାଷୀ ନୂଆ ମଉଡା ଧାନେ। କିଏ ଆସୁଛେ ବୋଲି ଫଗୁନ୍ ଆସି କଲେ କଲେ କହେସି ମୋର୍ କାନେ। ଘିଡ଼୍ ଘିଡ଼ାତେରି ଫଟା ବାଦଲ ବରସି ଯାଏସି, ଇନ୍ଦ୍ରଧନୁ ସାତ ରଙ୍ଗେ ରଙ୍ଗେଇ ଦେସି। ଉଦା ଦେହେତି ଦଦା ନଙ୍ଗଲ ଧରି ଖେତ୍କେ ଯାଏସି। ତାହାକେ ଦେଖି ଇ ବୋଝା ମନ୍ ଗୁର୍ଦୁଟେ କଥା ଲେଖ୍ସି। ଲେଖି ଲେଖି ଜଲି ଉଠ୍ସି ମନର୍ ସଏଲତା। ଆଁଖ୍ ମୁଜ୍ଲେ ବି ସେ, ଆଁଖ୍ ଖୁଲ୍ଲେ ବି ସେ। ସେ ମୋର୍ ଉକିଆର୍ ସକାଲ, ସେ ମୋର୍ ସଖାଲର୍ ପଖାଲ। ସେ ମୋର୍ ଉକିଆର୍ ସକାଲ, ସେ ମୋର୍ ସଖାଲର୍ ପଖାଲ। କାଣା କହେବି ତାର୍ କଥା, ସେ ମୋର୍ ବିନ୍ ଶବ୍ଦର୍ କବିତା। ସେ ମୋର୍ ଦିନ୍, ସେ ମୋର୍ ରାଏତ୍, ସେ ମୋର୍ ମା, ସେ ମୋର୍ ମାଏଟ୍। ଏକଲା ଥିଲା ବେଲେ ବି ଏକଲା ନି ଲାଗେ ମତେ। କେ ଜାନେ କାହାର୍ ସାଙ୍ଗେ କଥା ହଉଥିସି ସତେ। ନିଜର୍ ଭିତରେ ହଉଥିସି ମୁଇଁ ବଟର୍ ବଟର୍, ଯେନ୍ତା ଝାରେ କଅଁଲି ସରଗି ପତର୍। କେ ଜାନେ କାହାର୍ ସାଙ୍ଗେ ହେଇଥିଲା ଯେ ଦେଖା, ଏଛେନ୍ ତକ୍ ଚାଲିଛେ ମୋର୍ ଲେଖା। ହେଲେ ଯେତେ ଲେଖ୍ଲେ ବି ଇ ମନ୍ ନି ଭରେ। ହେଲେ ଯେତେ ଲେଖ୍ଲେ ବି ଇ ମନ୍ ନି ଭରେ। ସମିଆ ଯାଏସି ନର୍ଦି ଆଗ୍କେ, ହେଲେ ମୋର୍ ଲେଖା ନି ସରେ। ସରି ଯାଏସି ଗୁଟେ ଗୁଟେ ଫର ଦିନେ, ହେଲେ ଇ ମନର୍ ଦରଦ୍ ନି ସରେ। ସରି ଯାଏସି ଗୁଟେ ଗୁଟେ ଫର ଦିନେ, ହେଲେ ଇ ମନର୍ ଦରଦ୍ ନି ସରେ। ମନ୍ ଏନ୍ତା କାନ୍ଦୁଥିସି, ମନ୍ ଭିତରେ ଖୁକରି ଖୁକରି, ହେଲେ ଆଖିନୁ ଟୁପେ ପାଏନ୍ ନି ଝରେ। ଝରି ଯାଏସି ଝରନ୍ ପାଏନ୍ ଇ ଡୁଙ୍ଗରି ତରା ତରା। ଝରି ଯାଏସି ଝରନ୍ ପାଏନ୍ ଡୁଙ୍ଗରି ତରା ତରା। ତାହାକେ ଦେଖି ଲେଖ୍ସି ମୁଇଁ ମନ୍ ଭରା। ଲେଖ୍ସି ମୁଇଁ ଦିନ୍ ସାରା, କାଁଯେ କି ମୁଇଁ ଗୁଟେ କବି ଏ। ଏଛେନ୍ ତକ୍ ଇ ଅନ୍ଧବିଶ୍ୱାସ ଥି ଜିଉଁଥିବାର୍ ଗୁଟେ ଜୁନ୍ହା ତାଲାର ନୁକୋ ଚାବି ଏ। କାଁଯେ କି ମୁଇଁ ଗୁଟେ କବି ଏ, ଏଛେନ୍ ତକ୍ ଇ ଅନ୍ଧବିଶ୍ୱାସ ଥି ଜିଉଁଥିବାର୍ ଗୁଟେ ଜୁନ୍ହା ତାଲାର ନୁକୋ ଚାବି ଏ। ଇ ରଚି ଯାଇଥିବାର୍ ତାଲାକେ ଦିନେ ନା ଦିନେ ଖୁଲ୍ମି ମୁଇଁ। ଦୁନିଆକେ ନୂଆ ରାହାଟେ ଦେଖାବି ମିଶବାର୍ ଆଗରୁ ଭୁଇଁ। ଆରୁ ଇ ଦୁନିଆର୍ ବାବଦେ ଫି ଦିନ କିଛି ନା କିଛି ଲେଖ୍ମି। ସକାଲର୍ କୁଇଲି ଡାକ୍ନୁ ନେଇକରି ବେଲବୁଡ଼ାର୍ ବେଙ୍ଗଗା ତକ୍ ଯାହା ଯାହା ଦେଖ୍ମି, ସବୁକେ ଲେଖ୍ମି। ଶଗଡ଼ର୍ କେଁ କଟ୍ କଟ୍ ଶବଦ୍ ହଉ କି ସେ ମଇନାର୍ ଚିରିକ୍ ଚାରକ୍ ଶବଦ୍, ସବୁକେ ଲେଖ୍ମି, ମତେ ନାଇଁ ନ ମନା। ବେଲ୍ ବୁଡ଼ିଆ ଲାଲ୍ ଜର୍ ଜର୍ ସୁରୁଜ୍ ହଉ କି ଘାଟୁ ଫିର୍ଲା ଉତାରୁ ନୂଆ ଭୁଆସେନ୍‌ର ପାହାଚିନା। ଏନ୍ତା ମୋର୍ ଭାବେ ମୁଇଁ ବୁଡ଼ି ରହିଥିସି, କାହାରି ସାଙ୍ଗେ ନାଇଁ ନ ମୋର୍ ଲେନା ଦେନା। ଇ ମନର୍ କଥା ମନ୍‌କେ ସିନା ଜନା। ଇ ମନର୍ କଥା ମନ୍‌କେ ସିନା ଜନା, ଶବ୍ଦର୍ କୁଲେ ଏନ୍ତା ଫି ଦିନ୍ ମୋର୍ ଖେଲ୍। ଆଜ୍ ମୁଇଁ ଗୁଟେ କଏଦୀ, ଇ ଭାବର୍ ଦୁନିଆଟା ମୋର୍ ଜେଲ୍, ଆରୁ ଭାବ୍ ସମୁଦ୍ରେ ଉହଲି ଆଏସି ଭାବନା କେତେ। ଦୂର୍‌କେ ଯାଏସିଁ ତାର୍ ଠାନୁ ଯେତେ, ପାଖ୍‌କେ ନର୍ଦି ଆଏସି ଏତେ। ଆଜକାଲ୍ ମୁଇଁ ଆରୁ କବିତା ନାଇଁ ଲେଖବାର୍। ଆଜକାଲ୍ ମୁଇଁ ଆରୁ କବିତା ନାଇଁ ଲେଖବାର୍, ସେ କବିତା ଲେଖୁଛେ ମତେ, ସେ କବିତା ଲେଖୁଛେ ମତେ। ସେ ତ ମୋର୍ ଅସଲ୍ ଧନ୍, ନାଇଁ ମାନେ ତାର୍ ବିନା ମନ୍। ମୋର୍ ମନ୍ ରାଇଜେ ମୁଇଁ ଏକା ରଜା, ମୋର୍ ଦୁନିଆତି ଲାଗ୍ସି ମତେ ମଜା। କିଏ କହେସି ପାଗଲ୍ ମତେ, କିଏ କହେସି ବୋଝା, ହେଲେ ନାଇଁ ଧରେ ମୁଇଁ କାହାରିର୍ କଥା। ମୁଇଁ ତ ଜାନେ ଖାଲି ମୋର୍ କବିତା। ନାଇଁ ଜାନେ ମୁଇଁ ଭେଦଭାବ୍, ନାଇଁ ଜାନେ ମୁଇଁ ହାନି ଲାଭ୍। ଇ ରାଗ୍ ରିସା ଆରୁ ହିଂସା ହକାନୁ ମୁଇଁ ବହୁତ ଦୂରେ। ଇ ରାଗ୍ ରିସା ଆରୁ ହିଂସା ହକାନୁ ମୁଇଁ ବହୁତ ଦୂରେ। କାଏଁଯେ କି ମୁଇଁ ଗୁଟେ କବି ଏ। କାଏଁଯେ କି ମୁଇଁ ଗୁଟେ କବି ଏ, ଦୁନିଆ ଯାକର୍ ମନର୍ ମଇଲାର୍ ମୁଇଁ ଗୁଟେ ଧୁବି ଏ। ଇ ମନର୍ ମଇଲା ଲାଗିଥିସି ଏନ୍ତା ମନ୍ ଭିତରେ, ନାଇଁ ଛଡ଼େଇ ପାରେ ସାବୁନ୍ ସରଫ୍, ମନ୍ ପରଛା ଲାଗି ନାଇଁ ନ କେନ୍ସି ଦରବ୍। ଇ ମନର୍ ମଇଲାକେ ଦିନେ ନା ଦିନେ ମୁଇଁ ଛଡ଼ାମି। ଜୀବନ୍‌କେ ଜିଇଁବା ନୂଆ ଭରସାଟେ ଦେଖାମି। ମୁଇଁ ଦେଖାମି ନୂଆ ଆଶା, ମୁଇଁ ଦେଖାମି ନୂଆ ଦିଶା। ଦିନେ ଚିହ୍ନା ପଡ଼ବା ମୋର୍ ଭାଷା, ମୋର୍ ନିଶା, ମୋର୍ ଭାଷା। ଦିନେ ଚିହ୍ନା ପଡ଼ବା ମୋର୍ ଭାଷା। ନାଇଁ ଜାନେ ମୁଇଁ ହକାର୍ ଛିଦର୍, ନାଇଁ ଜାନେ ମୁଇଁ ପରର୍ ନିଜର୍। ସବୁଟା ଲାଗ୍ସି ମତେ ବନେ। ସବୁଟା ଲାଗ୍ସି ମତେ ବନେ, ଖାଲି ମୁଇଁ ଏତ୍କି ଜାନେ, କବିତା ବିନା ନାଇଁ ନ ଇ ଜୀବନ୍‌ର ମାନେ। ମୁଇଁ ଠାନେ ହେଲେ ମୋର୍ ଭାବନା ଠାନେ। ମୁଇଁ ଠାନେ ହେଲେ ମୋର୍ ଭାବନା ଠାନେ, ଇ ଭାବନାର୍ ଭାଷାକେ ଫି ଦିନ୍ ଜଲମ୍ ଦେସି ମୋର୍ କଲମ୍। ଭାବନାର୍ ଭାଷାକେ ଫି ଦିନ୍ ଜଲମ୍ ଦେସି ମୋର୍ କଲମ୍, ମୋର୍ ଲେଖା ତ ଯେତେ ମୋର୍ ଦୁଃଖର୍ ମଲମ୍। ଏନ୍ତା ଲେଖୁଥିବି ଇ ଜୀବନ୍ ଥିବାର୍ ତକ୍, ଆରୁ ଇ କଲମର୍ ସେହି ଥିବାର୍ ତକ୍। ହେନ୍ତା ଲେଖୁଥିବି ଇ ଜୀବନ୍ ଥିବାର୍ ତକ୍, ଆରୁ ଇ କଲମର୍ ସେହି ଥିବାର୍ ତକ୍, କେଭେ ନାଇଁ ମାନେ ହାର୍। କବିତା ହେବା ମୋର୍ ଜୀବନର୍ ପଏର୍ଛା ଗାର୍। ସେ ଗାରେ ଗାରେ ଅମର୍ ରହେବା ମୋର୍ ଲେଖା। କାଏଲ୍ ଫେର୍ ମୁଇଁ ଥାଏଁ କି ନି ଥାଏଁ, କାଏଲ୍ ଫେର୍ ମୁଇଁ ଥାଏଁ କି ନି ଥାଏଁ, ମୋର୍ ଭାଷା, ମୋର୍ ସାହିତ୍ୟକେ ଠାନ୍ ମିଲୁ, ଇଟା ମୋର୍ ଦାବି ଏ। ମୋର୍ ଭାଷା, ମୋର୍ ସାହିତ୍ୟକେ ଠାନ୍ ମିଲୁ, ଇଟା ମୋର୍ ଦାବି ଏ। କାଏଁଯେ କି ମୁଇଁ ଗୁଟେ କବି ଏ, ସମକିରିର୍ ଉପରେ ହାବି ଏ। ଇ ଠାନି ସମାଜକେ ସଲଖାବାର୍ ଗୁଟେ ଦହ ଦହ ଛବି ଏ। କାଏଁଯେ କି ମୁଇଁ ଗୁଟେ କବି ଏ, ମୁଇଁ ଗୁଟେ କବି ଏ, ମୁଇଁ ଗୁଟେ କବି ଏ। ଧନ୍ୟବାଦ।